ଏ, ଚିରକୁର ମା, କେନ୍ ଆଡ଼େ ଗଲୁ ରେ? ଆଚ୍ଛା, କେନ୍ ଆଡ଼େ ଅଛେ? ଆସ ଗୋ, ପଖାଲ ଖାଇ ଆସ। ମୋର୍ ବା ଭରା ହେଲାନ କାଁ ଗୋ ମା? ଭରା ହେଲାନ କାଁ? ହଁ? ତୁଇ ଜାନବୁ କାଁ ରାତିର କଥା? କାଁ ହେଲା ଯେ? ମା, କାଁ ହେଲା ଯେ ବସି? କାଁ ହେଲା ଯେ କହ ତ? କେତେ ରାତି ଜାଗା ହେଲେ? କାଁ କରୁଥିଲା? କବାର ଯାଇଥିଲେ ଯେ। କବାର କରୁଥିଲେ? କବାର ଯାଇଥିଲେ ରେ ଭୁକା। କବାର ଯାଇଥିଲେ କାଁ? ରାତିରେ ନାଇଁ ହେଲେ ତୁମେ ଦୁଇ ଲୋକ ଟୁକରା ଟୁକରି ଲାଗଲ କାଁ? ମା, କେତେ ସରାନା ସକାଳ ପୁଏ ଦେଇଛୁ, ମାର ଗାଲି, ମାର ଗାଲି, କେତେ ଯେ ସରାନା ଲାଗିଛୁ। ଆଗୋ ମା, ସେ ମାର ନି ଲାଗୁଥିଲ ଗୋ ମା। ମୁଇଁ ଦେଖୁଥିଲି ଗୋ ମା, ଦେଖୁଥିଲି, ତ ମାର ଲାଗୁଥିଲ ଯେ। ହଏ, ଦେଖୁଥିଲି ଗୋ ମା। ତୁଇ ଦେଖୁଥିଲୁ? ହଏ, ମୁଇଁ ତ ଶୁଇ ପଲାନ ବୋଲସି। ଶୁଇ ପଲାନ। ତୁମେ ଛୁଆ ଗୁଟେ ଅଛ, ତୁମେ ଗାଲି ଗୁଲି ମାର ଲାଗବ ଯେ ନି ଛୁଆ। ନାଇଁ ଗୋ, ନାଇଁ, ଏ ମୋର୍ ମା ଆର୍ ମୋର୍ ବା ଯେତେବେଲେ ଗାଲି ଲାଗଲେ, ଇ କାଣା ଜାନବା, ଶୁଇ ପଡ଼ିଥିଲା। ହେ! ନି ଚାଲି ହେବା ନରେ ପେଟେ ଭୁକେ। ନି ମାନ, ନି ପିଇବା, ନି ମାନ, ଜାନିଛ? ତୁମେ କାଁ ହେଲେ ପିଇବାର୍ କେ ଦେଇ ଦଉଛ? ମୁଇଁ ତ ଆସିଲି ଘରନେ ନି ରହବ ଗୋ, ବର୍ଦ୍ଧି ପାନ ସିଧା।